ବୈଷ୍ଣବୀ ହ୍ୟାଣ୍ଡଲୁମ୍‌କେ ଆପଣମାନକୁ ଫେର୍ ଥରେ ବହୁତ ବହୁତ ସ୍ୱାଗତ କରୁଛେଁ। ମୋର୍ ନାଁ ତ ଜାଣିଥିବେ ସୁମନ ମେହେର, ଆମର ଆଡ୍ରେସଟା ହେଲା ବଡ଼ ବଜାର, କୁଷ୍ଟାପଡ଼ା, ସମ୍ବଲପୁର। ଆଉ ଆମର ମୋବାଇଲ ନମ୍ବରଟା ହେଲା 7978259502। ତ ଆଜି ଦେଖୁନ୍, ଆମର କଲେକ୍ସନ ତ ସବୁବେଲେ ଆମେ ନ୍ୟୁ ନ୍ୟୁ ଅପଡେଟ୍ କରୁଛୁଁ, ଆଉ ଭି ନ୍ୟୁ ଅପଡେଟ୍ କିଛି କଲେକ୍ସନ ମାନେ ଆସିଛେ। ତ ବହୁତ ମାତ୍ରାରେ ଆମର ମାନେ ଯେନ୍ମାନେ ଅନଲାଇନ ଭି ମଗଉଛନ୍ ଭି, ସେମାନେ ଭି ଅନଲାଇନ ଭି ମଗେଇ ପାରବେ। ଆମର ତ ସୁବିଧା ଅଛେ ଅନଲାଇନ, ଅଫଲାଇନ ଭି ଯେନ୍ମାନେ ଘରକେ ଆସୁଛନ୍, ତ ସମଲେଇ ମନ୍ଦିର ଆସିକି ଆମକୁ କଲ୍ କରିଦେଲେ ଆମେ ନିଜେ ରିସିଭ୍ କରି ଯିମୁ। କି କାଁ ହେଲା ଯେ ବହୁତ ଜଣ ନାଇଁ ଜାନବାର, ଯେନ୍ମାନେ ବାହାରୁ ଆସୁଛନ୍ ବଡ଼ ବଜାର, କୁଷ୍ଟାପଡ଼ା, ତ ସମଲେଇ ମନ୍ଦିର ଆସିକି ଆମକୁ କଲ୍ କରିଦେବେ। ଆଉ ଦେଖୁନ୍, ବହୁତ ସାରା କଲେକ୍ସନ ଦେଖୁନ୍ ଆସିଯାଇଛେ, ଷ୍ଟକ୍ ମାନେ ସବୁ ନ୍ୟୁ ନ୍ୟୁ ଡିଜାଇନ ମାନେ ଭି ଆସିଯାଇଛେ। ତାର କିଛି କିଛି ସାମ୍ପଲ ଦେଖେଇଦେମା। ଦେଖୁନ୍, ବିହାଘରିଆ ସିଜନ ତ ଏବେ ଲାଗିଛେ, ବିହାଘରିଆ ସିଜନର ଲାଗି ଦେଖୁନ୍ ସିଙ୍ଗଲ ଧଡ଼ିରେ ଆମେ ଇ କଲେକ୍ସନ ଆଗରୁ ଦେଖେଇଥିଲା, ଲେକିନ ସେଟା ବିନା ବ୍ଲାଉଜ ପିସ୍‌ର ଥିଲା। ଇଥର ଏଇଟା ବ୍ଲାଉଜ ପିସ୍‌ର ଆସିଯାଇଛେ। ଦେଖୁନ୍ ଡିଜାଇନ ଦେଖୁନ୍, ଯେନ୍ତା କ୍ୟାଟଲଗ ଦିଆ ହେଇଛେ ସେନ୍ତା ହିଁ ଆସବା। ବହୁତ ବଢ଼ିଆ ରହବା ବ୍ୟବହାର ଦେବାର ଲାଗି, ନିଜେ ପିନ୍ଧବାର ଲାଗି ବି ବହୁତ ବଢ଼ିଆ ରହବା। ମୁଇଁ ନିଜେ ବି ୟୁଜ କରୁଛେ। ମାତ୍ର 450ରେ ଏଇଟା ପାଇଯିବେ। ସେଟା 400 ଥିଲା ବିନା ବ୍ଲାଉଜ ପିସ୍‌ର, ଏଇଟା ବ୍ଲାଉଜ ପିସ୍ ସାଙ୍ଗେ 400ରେ ପାଇଯିବେ। ଦେଖୁନ୍, ତାର ଆହୁରି ବି ବହୁତ ଡିଜାଇନ ମାନେ ଆସବା। ଦେଖୁନ୍, ପୁରା ପେଟି ଅଛେ ଏଇଟା, ପୁରା ପେଟି ଏଇଟା ଆସିଯିବା ପୁରା। ତାର ଆହୁରି ବି ବହୁତ ଡିଜାଇନ ଅଛେ। ଏଇଟା ଦେଖୁନ୍, 300ରେ ଏଇଟା ଆସିଯିବା, ବ୍ୟବହାର ଦେବାର ଲାଗି ଯେନ୍ଟା ଅଛେ। ଏଇଟା ଦେଖୁନ୍, 350ରେ ଏଇଟା ଆସବା। ଏଇଟା ବି ବ୍ଲାଉଜ ପିସ୍ ବାଲା ସିଙ୍ଗଲ ବର୍ଡରର। ମୁଇଁ ଯେନ୍ଟା ୟେଲୋ କଲରର ଦେଖି ମାନେ ପିନ୍ଧିଥିଲି, ସେଟା ତ ଆପଣମାନେ ବହୁତ ବଢ଼ିଆ ଲାଗିଥିଲା, ଆପଣମାନେ ବହୁତ ବଢ଼ିଆ ସେଟା ନେଇଥିଲେ ବି ସେ ଶାଢ଼ୀ ମାନେ ବି। ଦେଖୁନ୍, ଏଇଟା ବି ଆସିଯିବା ଡବଲ ବର୍ଡରରେ ଯେନ୍ଟା, ଏଇଟା ଗୁଟେ ନୂଆ ଡିଜାଇନର। ଦେଖୁନ୍, ଏଇଟା ବି 300ରେ ଆସିଯିବା, ଏଇଟା ବି 300ରେ ପାଇଯିବେ। ଏଇଟା ଗୁଟେ ଦେଖୁନ୍ ହାତୀ ଡିଜାଇନର, ଏଇଟା ବି 300ରେ ଆସିଯିବା। ଏଇଟା ଦେଖୁନ୍ ଡବଲ ବର୍ଡରର, ତାର ଆହୁରି ବି ବହୁତ ଡିଜାଇନ ମାନେ ଅଛେ, ଏଇଟା 500ରେ ପାଇଯିବେ ବ୍ଲାଉଜ ପିସ୍ ସାଙ୍ଗେ। ତାର ବାହାରେ ଦେଖୁନ୍, ଇନୁ ଆପଣ ଧୁତି ଗାମଛା ବି ଯଦି ନେବାର ଲାଗି ଚାହିଁବେ, ଲୁଙ୍ଗି ଗାମଛା ସବୁ ଏଇଟା ମିଳିଯିବା ଆପଣଙ୍କୁ। ଏଇଟା ଦେଖୁନ୍, 700ରୁ ତ ସବୁବେଲେ ଯେନ୍ଟା ଆମର ଷ୍ଟାର୍ଟ ହଉଛେ, ଏଇଟା 700ରୁ। ଦେଖୁନ୍, ଏଇଟା 700ରୁ ଆସିଯିବା। ତାର ଆହୁରି ବି ବହୁତ କଲର ମାନେ ଆସିଯିବା। ଆମେ ସିମ୍ପଲ ଲାଗି ଗୁଟେ ଗୁଟେ ପିସ୍ ଖାଲି ଦେଖେଇ ଦଉଛୁଁ। ଏଇଟା ଦେଖୁନ୍, 1000ରେ ଆସିଯିବା, ମାତ୍ର 1000 ଟଙ୍କାରେ ଏଇଟା ପାଇଯିବେ। ଏଇଟା ବି ଗୁଟେ ଦେଖୁନ୍ ଅଲଗା ଟାଇପର, ଏଇଟା ବି 1000ରେ ପାଇଯିବେ। ତାର ବି କଲର ମାନେ ବହୁତ ଆସିଯିବା। ଦେଖୁନ୍, ଏଇଟା 1000ରେ ଆସିଯିବା। ଏଇଟା ଗୁଟେ ଟାଇପର ଟିକେ ଅଲଗା ଡିଜାଇନ ଅଛି, ଏଇଟା 1100ରେ ଆସିଯିବା, ଏଇଟା 1100ରେ ଆସିଯିବା। ତାର ବାହାରେ ଆଉ ବି ଦେଖୁନ୍ ବହୁତ ଡିଜାଇନ ମାନେ ଅଛେ, ଯେନ୍ତା କି ଏଇଟା 1200ରେ ଆସିଯିବା, ଏଇଟା 1300ରେ ଆସିଯିବା। ବହୁତ ଡିଜାଇନ, ତାର କଲର ମାନେ ମିଳିଯିବା। ସିମ୍ପଲ ଏଇ ଖାଲି ଗୁଟେ ଗୁଟେ ପିସ୍ ଦେଖେଇ ଦଉଛୁଁ। ଦେଖୁନ୍, ଏଇଟା 1400ରେ ଆସବା, ମାଛ ବର୍ଡର, ଏଥିରେ ବ୍ଲାଉଜ ପିସ୍ ବି ଆସବା, 1400ରେ ଏଇଟା ଆସବା। ଏଇଟା 1300ରେ ଆସବା, ଡିଜାଇନ ଟିକେ ଅଲଗା ରହବା। ଏଇଟା ରୁଦ୍ରାକ୍ଷ ଧଡ଼ିରେ ଆସବା, ସେଟା ମାଛ ବର୍ଡରରେ ଆସବା, ସେଥିଲାଗି 100 ଟଙ୍କା ଅଧିକା ପଡ଼ବା। ଆପଣମାନଙ୍କର ଭାଇ ପହଞ୍ଚି ଯାଇଛେ ସୁମନ ବହେନଙ୍କର ଘରକେ ସମ୍ବଲପୁରୀ ଶାଢ଼ୀ କଲେକ୍ସନ ଦେଖାବା ଲାଗି। ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ, ନମସ୍କାର, ଜୁହାର, ପ୍ରଣାମ। ଆଶା କରୁଛେ ଆପଣମାନେ ସମସ୍ତେ ବହୁତ ଭଲେ ଥିବେ। ଆସୁନ୍ ଭେଟଘାଟ ହେମା ଆଉ ଆଜିର କଲେକ୍ସନ ବାବଦରେ ଜାନମା। ବହେନ ଜୁହାର, କେନ୍ତା ଅଛନ୍? ବହୁତ ବଢ଼ିଆ। ସ୍ପେଶାଲି ଆଜି ଭିଡିଓରେ ଆମର ଅଡିଏନ୍ସଙ୍କର ଲାଗି କେନ୍ତା କଲେକ୍ସନ ରହେବା? କେତେରୁ କେତେ ଭିତରେ? ସବୁ ନୂଆ କଲେକ୍ସନ ଆସିଯାଇଛେ, ଯେନ୍ତା କି ଲୋ ରେଞ୍ଜରୁ ହାଇ ରେଞ୍ଜ ତକ୍ ସବୁଥର ଦେଖଉଛୁଁ। ମାନେ ବେଶୀ ବି ହାଇ ନୁହେଁ କି ଆପଣ ମାନେ ନେଇ ନାଇଁ ପାରବେ। ହଁ, ହଁ। ମାନେ ସମସ୍ତଙ୍କ ଲାଗି ଆଫୋର୍ଡେବଲ ପ୍ରାଇସ୍ ରହେବା। ଆଚ୍ଛା। ବିହାଘରିଆ ସିଜନ ଏବେ ଚାଲିଛେ। ହେଲା, ତାର ଲାଗି ବହୁତ ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଆସିଛେ। ଦେଖୁନ୍, ଆଜି ବି ବହୁତ ସୁନ୍ଦର ସୁନ୍ଦର ଶାଢ଼ୀ ମାନେ ଡିସପ୍ଲେ କରିଛନ୍। ତ ଆଜି ଆମେ କିଛିଟା ଶାଢ଼ୀର ପ୍ରାଇସଟା ଜାନମା। ଇ ଶାଢ଼ୀର ଦାମ ଟିକେ ଆମକୁ କ୍ଲିୟର କରବେ ତ? ଏଇଟା କହୁଛ? ନାଇଁ, ନାଇଁ, ଫାର୍ଷ୍ଟଟା। ଫାର୍ଷ୍ଟ ଏଇଟା 6000 ଆସିଯିବା, ଡବଲ ବର୍ଡର। ଆଚ୍ଛା। 6000 ପାଇଯିବେ। ଏଇଟା 7500 ପାଇଯିବେ। ଆଚ୍ଛା। ଏଇଟା ବି ସେମ୍ ପ୍ରାଇସ୍, 7500 ପାଇଯିବେ। ଆଚ୍ଛା। ଏଇଟା ବି 7500 ପାଇଯିବେ। ହଁ। ଏଇଟା 8000ରେ ଆସବା, ଏଇଟା 6500ରେ ଆସବା। ହେଲେ ସୁମନ, ଆଜିର ଭିଡିଓରେ କେତେରୁ ଦେଖବାଟା ଷ୍ଟାର୍ଟ ହେବା ଆଉ କେତେ ଉଞ୍ଚା ତକ୍ ଯିବା? ଆଜି ଦେଖମା 2300ରୁ। ଆଉ କେତେ ଉଞ୍ଚା ତକ୍ ଯିବା? 2300ରୁ 7500 ଭିତରେ। ବେଲେ କେନୁ ଷ୍ଟାର୍ଟ କେନୁ ହେବା? ମୂଲ କେନୁ ହେବା? 2300ନୁ। ଚଲୋ, ଠିକ୍ ହେ। ଆମେ ଭିଡିଓ ଷ୍ଟାର୍ଟ କରୁଛୁ। ଆଜିର ଭିଡିଓ 2300ନୁ ଷ୍ଟାର୍ଟ ହେବା। ଆର୍ ପହଲା କଲେକ୍ସନ ଆପଣମାନେ ଦେଖୁନ୍। ଥାନ ଶାଢ଼ୀ ଏଇଟା ହାଫ ହାଫରେ ଆସବା। ଥାନ ଶାଢ଼ୀ ହାଫ ହାଫରେ। ଦେଖୁନ୍, ଆପଣମାନେ ବହୁତ ମାତ୍ରାରେ ଆଞ୍ଚଲ ଦେଖୁନ୍। ସୁମନ ବହିନଙ୍କର କଲେକ୍ସନ ପସନ୍ଦ କରୁଛନ୍। ଆଉ ଦେଖୁନ୍, କେତେ ସୁନ୍ଦର ହେଇଛେ। ହାଫ ହାଫରେ ଥାନ ଶାଢ଼ୀ ନାଇଁ କେ? ଥାନ ଶାଢ଼ୀ। ହାଫ ହାଫରେ ଥାନ ଶାଢ଼ୀ ଦେଖୁନ୍, ନୂଆ କଲେକ୍ସନ। 2300ରେ ପାଇଯିବେ ବିନା ବ୍ଲାଉଜ ପିସ୍। ବିନା ବ୍ଲାଉଜ ପିସ୍‌ରେ 2300 ଟଙ୍କା। 2300 ଟଙ୍କାରେ ପାଇଯିବେ। ବିନା ବ୍ଲାଉଜ ପିସ୍‌ରେ 2300 ଟଙ୍କା। ଯେନ୍ମାନେ ଯୁଡ଼ା ନେବାର ଲାଗି ଚାହିଁବେ, ଯୁଡ଼ା ବି ନେଇ ପାରବେ। ନେଇ ପାରମା। ମାନେ ବହୁତ ଜଣ କନଫ୍ୟୁଜ ହେସନ୍ କି ଯୁଡ଼ା 2300। ଯୁଡ଼ା ମିନ୍ସ କାଣା? ଯୁଡ଼ା 2300 ନୁହେଁ, ଆମେ ଯୁଡ଼ା ଇତାର ଲାଗି କହୁଛୁ କି ସେମ୍ ଡିଜାଇନ। ଆଚ୍ଛା, ଆଚ୍ଛା। ମ୍ୟାଚିଂ ମ୍ୟାଚିଂ ପିନ୍ଧସନ୍। କହୁଛୁ। ଗୁଟେ ପିସ୍‌ର 2300। 2300, ଦୁଇଟାକେ 4600। ଏ ଦେଖୁନ୍। ଏଇଟା ବି ଦେଖୁନ୍, ଥାନ କଲେକ୍ସନ। ଥାନ କଲେକ୍ସନ। ଦେଖୁନ୍, ବହିନଙ୍କର ବଛା ବଛା କଲେକ୍ସନ ଦେଖୁନ୍। ଆପଣମାନେ ବଡ଼ ଶାଢ଼ୀ ସାଙ୍ଗେ ଯଦି କମ୍ପେୟାର କରବେ, ପୁରା ବରାବର ଟକ୍କର ଦେବା। ଦେଖୁନ୍, ମାତ୍ର କେତେ ବୋଇଲେ କି? ମାତ୍ର 3000 ଏଇଟା ପାଇବେ। 3000 ଟଙ୍କା ଦେଖୁନ୍। ବ୍ଲାଉଜ ପିସ୍ ସାଙ୍ଗେ 3000, ନାଇଁ କେ? ବଡ଼ ଶାଢ଼ୀକେ ସାଙ୍ଗେ ଟକ୍କର ଦେବା ଦେଖୁନ୍, ମାତ୍ର 3000। ଆର୍ ଦେଖୁନ୍ ଇ ଶାଢ଼ୀ, ବହୁତ ସୁନ୍ଦର କାମ ହେଇଛେ। ଏଇଟା ବି ଦେଖୁନ୍, 3000। ଏଇଟା ବି 3000। ଦେଖୁନ୍, 3D pattern ରେ ମାନେ ଫ୍ଲାୱାର ପ୍ୟାଟର୍ନ ପଡ଼ିଛେ। ଦେଖୁନ୍। ଏଥିରେ ବି ବ୍ଲାଉଜ ପିସ୍ ଆସି ବ୍ଲାଉଜ ପିସ୍ ଆସିଯିବା। ବଢ଼ିଆ। ଦାମ ଟିକେ ଆମକୁ ବତଉଥିବେ, ସହଯୋଗ କରୁଥିବେ। ଏଟା ବି ଦେଖୁନ୍, ସେମ୍ ପ୍ରାଇସ୍। ଏ ଦେଖୁନ୍, ଇ କଲେକ୍ସନ ସେମ୍ ପ୍ୟାଟର୍ନ ନାଇଁ? Same pattern. ବାକି ଆମର ଲାଗି କଲର ଅଲଗା। ଏ ଦେଖୁନ୍, ବଢ଼ିଆ, ସେମ୍ ରେଞ୍ଜ ରହେବା। ସେମ୍ ରେଞ୍ଜ ରହେବା। ବ୍ଲାଉଜ ପିସ୍ ସହିତ। ବ୍ଲାଉଜ ପିସ୍ ସହିତ। ହଁ। 3000 ରେ ପାଇଯିବେ। 3000 ରେ ମିଲିଯିବା। ବଢ଼ିଆ। ଦେଖୁନ୍, ଆର୍ ଗୁଟେ ଇ କଲେକ୍ସନ। ତ ଆଜି ଭିଡିଓ ଆପଣମାନଙ୍କୁ ବେଶୀ ଉଞ୍ଚା ଦାମ ତ କଲେକ୍ସନ ଦେଖା ନାଇଁ ଯାଏ, ଯେନ୍ତା ଦାମର କଲେକ୍ସନ ଦେଖା ହେବା, ଯେନ୍ତା ସମସ୍ତେ ଘିନି ପାରବେ, ହେନ୍ତା ଟାଇପର କଲେକ୍ସନ ଦେଖା ହେବା। ଦେଖୁନ୍, ଆଉ ଟିକେ ଉଞ୍ଚା ଦାମର 2700 ର ଏଇଟା। ଆଉ ଟିକେ ଉଞ୍ଚା ଦାମରେ ଏଇଟା 2700। 2700। କି ବା, 300 ଟଙ୍କା କମ ବତଉଛନ୍ ଏଇଟା। ଦେଖୁନ୍, ଏଇଟା 2700 ବୋଇଲେ ନାଇଁ? ମାତ୍ର 2700। ମାତ୍ର 2700 ୱିଥ୍ ବ୍ଲାଉଜ ପିସ୍। ନାଇଁ, ବ୍ଲାଉଜ ପିସ୍ ଏଥିରେ ନା ଆସେ। ଆଚ୍ଛା, ଏଇଥି ବ୍ଲାଉଜ ପିସ୍ ନାଇଁ ଆସେ। ଏଥିରେ ବ୍ଲାଉଜ ଏ ଦେଖୁନ୍, ଇହାଦେ ମେହେନ୍ଦି କଲର ବହୁତ ଡିମାଣ୍ଡରେ ରହୁଛେ, ଟ୍ରେଣ୍ଡରେ ରହୁଛେ। ଦେଖୁନ୍। ମାତ୍ର 2900 ରେ ପାଇଯିବେ। 2900 ରେ। ଦେଖୁନ୍। ତାର ଡିଜାଇନ ଦେଖୁନ୍, ବହୁତ ବଢ଼ିଆ ହେଇଛେ, ସାଇନିଂ ବି ବହୁତ ବଢ଼ିଆ ରହବା, ବଡ଼ ଶାଢ଼ୀ ଲେଖେନ୍ ଦେଖୁନ୍। ବାଉନିଲା ଲେଖେ କଲେକ୍ସନ ହିଁ ନୁହେଁ, ଦେଖୁନ୍, ଏକ ନମ୍ବର ଲାଗୁଛେ। ମାତ୍ର 2900। ମାତ୍ର 2900 ଟଙ୍କା। ଦେଖଲେ, ଆର୍ ଇ ଭେରାଇଟି ଦେଖୁନ୍। ଏଟା ଦେଖୁନ୍, 3000 ରେ ପାଇଯିବେ ଏଟା। 3000 ରେ ମିଲିଯିବା। ଦେଖୁନ୍, ନୂଆ ନୂଆ କଲେକ୍ସନ ମାନେ। ତ ଇ ସବୁ କଲେକ୍ସନ ପାଇବାକେ ଚାହୁଁଛନ୍, ବହିନଙ୍କ ସାଙ୍ଗେ ଡାଇରେକ୍ଟ କନସଲ୍ଟ କରୁନ୍। ନମ୍ବର ତ ଦିଆ ହେଇଛେ ଡିସପ୍ଲେରେ ଆଉ ଡେସ୍କ୍ରିପସନରେ। ଆଉ ଇ କଲେକ୍ସନ ଦେଖୁନ୍, ପୁରା ସଫା ସୁତର କଲେକ୍ସନ ଦେଖୁନ୍। 3D pattern. 3D pattern ନାଇଁ କେଁ? ପୁରା ଜେଣ୍ଟଲ କଲେକ୍ସନ ଦେଖୁନ୍। ଫୁଲ ବଡି। ଟିକେ ବଡ଼ ବଡ଼ ପ୍ୟାଟର୍ନ ମାନେ ପଡ଼ିଛେ। ଆଉ ଇତାର ଧଡ଼ିକେ ଦେଖୁନ୍, ମୁଇଁ ଆପଣଙ୍କୁ ପୁରା ପାଖୁ ଦେଖାମି। ଏ ଦେ। ଆଚ୍ଛା। ମାତ୍ର 2900 ରେ। 2900 ଟଙ୍କା ରହେବା। ଆର୍ ଇ କଲେକ୍ସନ ଦେଖୁନ୍, ଅରେଞ୍ଜ ରେ କାଣା ବ୍ଲୁ ଅଛେ? ଅରେଞ୍ଜ ରେ ବ୍ଲୁ ଅଛେ। 3D pattern ରହୁଛେ। ଏ ଦେଖୁନ୍, ସିଙ୍ଗଲ ଧଡ଼ି ବାଲା କଲେକ୍ସନ। ପୁରା ଶୁଭ। 2700 ରେ ପାଇଯିବେ। ଇଟା 2700। ଏ ସବୁଥିରେ ବ୍ଲାଉଜ ପିସ୍ ନା ଆସେ, ତ ମ୍ୟାଚିଂ ବ୍ଲାଉଜ ପିସ୍ ବି ମିଲିଯିବା। ମିଲିଯିବା। ଆର୍ ଦେଖୁନ୍, ଇନେ ଆପଣଙ୍କୁ ମ୍ୟାଚିଂ ବାଲା ବ୍ଲାଉଜ ପିସ୍ ମାନେ ମିଲିଯିବା, ପୁରା କ୍ୱାଲିଟି ବେସ୍ ରେ ବ୍ଲାଉଜ ପିସ୍ ମାନେ ଅଛେ। ଆପଣ ମାନେ ଫୁଲ ଧଡ଼ିରେ ନେଇ ପାରବେ, ଆଉ ମାଛ ଧଡ଼ିର ବି ନେଇ ପାରବେ। ଆର୍ ଦେଖୁନ୍ ଇ କଲେକ୍ସନ। ଆଞ୍ଚଲ। ଆଞ୍ଚଲ। ଅରେଞ୍ଜ ରେ ହ୍ୱାଇଟ କଲର। ଆଚ୍ଛା, ଦେଖୁନ୍, ବହୁତ 2500 ରେ ଏଇଟା। ମାତ୍ର 2500। ଦେଖି ପାରୁଛନ୍, ମିଲନ ସପ୍ଟାର ବଡି ବାନ୍ଧ ପଡ଼ିଛେ। ଏଇଟା ଦେଖୁନ୍, ତାର ଗ୍ରୀନ କଲର ରେ ଆସବା। ଆଚ୍ଛା, ଆଚ୍ଛା, 2500। 2500 ରେ ଏଇଟା ଆସବା। ବଢ଼ିଆ, ଦେଖୁନ୍, ଦୁଇଟା ଚଏସ୍ ଅପସନ୍ ରହୁଛେ ଆପଣମାନଙ୍କର ଲାଗି। ଆର୍ ଇ କଲେକ୍ସନ ଦେଖୁନ୍, ପର୍ପଲ ରେ ହ୍ୱାଇଟ ଗ୍ରୀନ। ଦେଖୁନ୍, କଲର କମ୍ବିନେସନ ଆଉ ଟେକ୍ସଚର ଦେଖୁନ୍। ସେମ୍ ପ୍ରାଇସ୍ 2500 ରେ। 2500 ରହେବା ନି? ଦେଖୁନ୍, 2500। ଆପଣମାନେ ଶୁନିକିରି ମାନେ କ୍ୱାଲିଟି କମ୍ ଥିବା, ଆପଣମାନେ ଇ ଭାବନାରେ ନାଇଁ ରହେବେ। ଆପଣମାନେ ଥରେ ଆସିକିରି ଦେଖୁନ୍, ଶାଢ଼ୀକେ ଛୁଇଁବାର ମାତ୍ରେ ଆପଣମାନେ ଜାନିପାରବେ। ଏଟା 2900 ରେ। ଏଟା 2900। ବହିନଙ୍କର ଶାଢ଼ୀର କ୍ୱାଲିଟି କେନ୍ତା ରହୁଛେ। ଦେଖୁନ୍ ଇ କଲେକ୍ସନ ଆପଣମାନେ, ଆଉ ମୋର୍ ପୁରା ଆଶା ଆର୍ ବିଶ୍ୱାସ ଆପଣଙ୍କୁ ଇ କଲେକ୍ସନ ବହୁତ ବଢ଼ିଆ ଲାଗବା। ଦେଖୁନ୍ କେନ୍ତା ହେଇଛେ। 2600 ରେ ପାଇଯିବେ। ମାତ୍ର 2600 ଟଙ୍କା ନାଇଁ? ଏଟା ଅରେଞ୍ଜ କଲର, ତାର ରାମା ଗ୍ରୀନ କଲର। ଦେଖୁନ୍, ଗୁଟେ ଡିଜାଇନ ରେ ଦୁଇଟା କଲର, ରାମା ଗ୍ରୀନ ବି ଭଲ୍ ଲାଗୁଛେ, ଅରେଞ୍ଜ, ବ୍ଲୁ ବି ଭଲ୍ ଲାଗୁଛେ। ମାତ୍ର 2600। ଯେନ୍ଟା ବି ନେବେ, 2600 ଟଙ୍କା ଆପଣମାନଙ୍କୁ ପଡ଼ବା। ଅନଲାଇନ, ଅଫଲାଇନ ଦୁହି ସୁବିଧାରେ ଆପଣମାନେ ପାଇପାରବେ। ଆର୍ ଦେଖୁନ୍, ମେହେନ୍ଦିରେ ଲାଲ କଲା ବହୁତ ଜୋରସୋର ଚଲୁଛେ ଇହାଦେ ମେହେନ୍ଦି ଶାଢ଼ୀ ମାନେ। ଦେଖୁନ୍। ମାତ୍ର 2800 ରେ। 2800 ଟଙ୍କା। ଆର୍ ଇ ଶାଢ଼ୀକେ ଦେଖୁନ୍, ଇଟା ବି 3D pattern ରେ ଫ୍ଲାୱାର ୱାର୍କ ହେଇଛେ। ଦେଖୁନ୍, ଆଞ୍ଚଲ ସାଇଡ୍ ଦେଖଲେ ପୁରା ଶାଢ଼ୀ ଦେଖୁନ୍, 2700। ଇହାଦେ ଇ ଶାଢ଼ୀ ବହୁତ ଜୋରସୋର ଚଲୁଛେ। ଇ ଶାଢ଼ୀ ଦୁଇ କିସମର ଆସୁଛେ, ଗୁଟେ ଫୁଲ ବଡି ୱାର୍କ ରହୁଛେ ଆଉ ଗୁଟେ ଏନ୍ତା ଝୁଟି ୱାର୍କ ବାଲା ଆସୁଛେ। ଆର୍ ଦେଖୁନ୍ ଇ ଶାଢ଼ୀ, ଇଟା ବି 3D କାମ ହେଇଛେ। ଆଚ୍ଛା। ବଢ଼ିଆ ଲାଗଲା। ଦେଖୁନ୍। କଲରଟା ବି ବହୁତ ବଢ଼ିଆ। କଲର ବି ବଢ଼ିଆ ଲାଗୁଛେ, ପୁରା ସାଇନିଂ ରହୁଛେ ପୁରା। ମାତ୍ର 2800 ରେ ପାଇଯିବେ। ଇଟା 2800 ରହେବା ନି କେ? ଠିକ୍। ଆର୍ ଇ ଶାଢ଼ୀ ଦେଖୁନ୍, ପୁରା ଟାଇଟ୍ ବୁନା କଲେକ୍ସନ, ଫାଇନ୍ ସୂତା କଲେକ୍ସନ, ଆଉ ଦିହି ସାରା ଦେଖୁନ୍। ଆଞ୍ଚଲ ଦେଖୁନ୍। ବହୁତ ସୁନ୍ଦର, ରେଡ୍ ବଡିରେ ହାଇଲାଇଟ୍ ୱାର୍କ ଦିଆ ହେଇଛେ। ଇଟା କେତେ ବୋଇଲେ? 2400 ରେ। 2400। ଦେଖୁନ୍, 2400 ଟଙ୍କା ଇଟା ପଡ଼ବା। ଆର୍ ଇ ଶାଢ଼ୀ ଦେଖୁନ୍, ପୁରା ଟାଇଟ୍ ବୁନା କଲେକ୍ସନ। ଦେଖୁନ୍, ଶାଢ଼ୀକେ ଆପଣମାନେ ଦେଖୁନ୍ ସାର୍, ଛୁନ୍ ସାର୍, ଜାନି ପକାବେ ଶାଢ଼ୀର କ୍ୱାଲିଟି କେନ୍ତା ଅଛେ। ଦେଖଲେ ପୁରା ଶାଢ଼ୀର ଲୁକ୍ ଦେଖୁନ୍। 2600 ରେ ପାଇଯିବେ। ଇଟା 2600। ଦେଖୁନ୍, ମୋଷ୍ଟ ଡିମାଣ୍ଡିଂ କଲର ଉପରେ ସମ୍ବଲପୁରୀ ଶାଢ଼ୀ ହେଇଛେ, ମାତ୍ର 2600 ଟଙ୍କା। ଦେଖୁନ୍, ବହୁତ ଡିମାଣ୍ଡିଂ ଶାଢ଼ୀ। ପରଭା ଡିଜାଇନ ନାଇଁ, ସୁମତିରେ ଲାଲ କଲର। ଦେଖୁନ୍, ସୁମତିରେ ଲାଲ ପରଭା ଡିଜାଇନରେ ଆପଣମାନଙ୍କୁ ଶାଢ଼ୀ ମିଲୁଛେ। ଆଉ ମାତ୍ର 2700ରେ। ଇଟା 2700। ଦେଖୁନ୍, ଇ ଶାଢ଼ୀଟା 2700 ଟଙ୍କାରେ ଆସି ଯାଉଛେ। ଆର୍ ଦେଖୁନ୍ ଇ ଶାଢ଼ୀକେ। ଆଉ ଭିଡିଓ ଦେଖବାର ସୁରେ ସୁରେ ଆପଣମାନେ ପାସରି ନେବେ। ଏଛନୁ ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ କରିନଉନ୍। ମୋର୍ ଚ୍ୟାନେଲରେ ଯାହା ବି ନୂଆ ଭିଡିଓ ଆସବା, ଆପଣମାନେ ସବୁଠାନୁ ପହେଲା ଦେଖିପାରବେ। ଏଟା ବି 2700ରେ ପାଇବେ। 2700 ଟଙ୍କା। ଦେଖୁନ୍, ସେ ଅରିଜିନାଲ ଜିନା ପାଟ ଶାଢ଼ୀ ଲେଖେ କାମ ହେଇଛେ, ପୁରା ପାଟ ଶାଢ଼ୀ ପିନ୍ଧଲା ଲେଖେ ଆପଣମାନଙ୍କୁ ଲାଗବା। ଆଉ ଇଟା ଗୁଟେ ଦେଖୁନ୍, ସପ୍ଟାରେ ସମ୍ବଲପୁରୀ ଶାଢ଼ୀ ଇଟା। ଆଉ ଦେଖୁନ୍, 2500ରେ ପାଇଯିବେ। 2500 ଟଙ୍କାରେ ସପ୍ଟା ଶାଢ଼ୀ ଦେଖଲେ। ଆର୍ ଦେଖୁନ୍, ପୁରା light colour collection, white, grey, light pink and red କମ୍ବିନେସନରେ ଶାଢ଼ୀ। ଦେଖୁନ୍, ବହୁତ ସୁନ୍ଦର ସୁନ୍ଦର ବଛା ବଛା କଲେକ୍ସନ। ଏ ଦେଖୁନ୍, ବଢ଼ିଆ ଲାଗଲା। ଏଟା ବି ମାତ୍ର 2700ରେ ପାଇଯିବେ। 2700 ଟଙ୍କାରେ ଆମକୁ ମିଲି ଯିବା। ଆର୍ ଇଟା ଦେଖୁନ୍, ରାମା ଗ୍ରୀନ ସମ୍ବଲପୁରୀ ଶାଢ଼ୀ, କାଣା କମ୍ପ୍ୟୁଟର ୱାର୍କ ହେଇଛେ ଏଥି। ଦେଖୁନ୍, କମ୍ପ୍ୟୁଟର ମାନେ ଇଟା ନାଇଁ ଭାବବେ ଯେ ଇଟା କମ୍ପ୍ୟୁଟର ଭିତରୁ ବାହାରିଛେ, ପୁରା ହାତ ବୁନା ହେ। ଏ ଦେଖୁନ୍, 2600ରେ ପାଇଯିବେ। 2600 ଟଙ୍କା। ବଢ଼ିଆ ଲାଗଲା। ଇଟା ଇହାଦେ ବିନା ବ୍ଲାଉଜ ପିସ୍‌ର ଦେଖାଲା, ଇଟା ବ୍ଲାଉଜ ପିସ୍‌ର ଆସବା। ଆଚ୍ଛା, ଟିକେ ଅଫର ପ୍ରାଇସ୍‌ର ହେବା, 200-400 ନାଇଁ କେ? ଠିକ୍, ଦେଖୁନ୍ କେନ୍ତା ଡିଜାଇନ ହେଇଛେ। ଏଇଟା ପାଇଯିବେ। 3500? ହଁ। ଆଚ୍ଛା, 3500। ଦେଖୁନ୍, 3500 ଟଙ୍କାରେ ଆପଣଙ୍କୁ ବହୁତ ସୁନ୍ଦର ଶାଢ଼ୀ ମିଲୁଛେ ବ୍ଲାଉଜ ପିସ୍ ସହିତ। ଦେଖୁନ୍, ଆପଣଙ୍କୁ ଇ ଶାଢ଼ୀରେ ବ୍ଲାଉଜ ପିସ୍ ଲାଗି ଏତକା ପଇସା ଖର୍ଚ୍ଚା କରବାକେ ନେଇ ପଡ଼େ। ଏଇଟା ଦେଖୁନ୍, ତାର ଗ୍ରେ କଲରରେ କେନ୍ତା। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଡିଜାଇନରେ? ଇ ଡିଜାଇନରେ। ଆଚ୍ଛା, ଆଚ୍ଛା। ସେମ୍ ଡିଜାଇନରେ ଆର୍ ଗୁଟେ ବହୁତ ସୁନ୍ଦର କଲର ଦେଖୁନ୍। ଦେଖୁନ୍, ତାର ତିନିଟା କଲର ଅଛି, ଏଇଟା ଗୋଟେ ପିଙ୍କ କଲରରେ। ଆଚ୍ଛା, ଆଚ୍ଛା, ପିଙ୍କ କଲରରେ ବି। ପିଙ୍କ କଲରରେ। ତ ଇ ସବୁଥିର ପ୍ରାଇସ୍ ତଲ ଉପର ହେବା କି ସବ୍ ସମାନ ରହେବା? ସବୁ ସମାନ। ସବ୍ ସମାନ। 3500ରେ ସବୁ ପାଇଯିବେ। ବହୁତ ବଢ଼ିଆ, ସମାନ ରେଟ୍ ରହୁଛେ। ଆର୍ ଇଟା ଗୋଟେ ଦେଖୁନ୍, ଗୋଟେ ଇଟା ବି ଦେଖୁନ୍। ଡିଫରେଣ୍ଟ ପ୍ୟାଟର୍ନ ପଡ଼ିଛେ। ଡବଲ ବର୍ଡରର। ଆର୍ 3500ରେ ପାଇଯିବେ। 3500, ଡବଲ ବର୍ଡରରେ। ଡବଲ ବର୍ଡରରେ 3500। ଆଉ ଇ ଶାଢ଼ୀର ପ୍ୟାଟର୍ନ ଆପଣମାନେ ଦେଖୁନ୍, 7000, 8000 ଶାଢ଼ୀର ଡିଜାଇନ ଦିଆ ହେଇଛେ। ମାନେ ଆପଣମାନେ ପିନ୍ଧବେ ତ ଆପଣଙ୍କୁ ନାଇଁ ଲାଗେ କି 3000, 3500ର ଶାଢ଼ୀ ଆଏ, 7000, 8000 ଶାଢ଼ୀ ଲେଖେ ଆପଣଙ୍କୁ ଫିଲ୍ ହେବା। ଆର୍ ଦେଖୁନ୍ ଇ ଶାଢ଼ୀ, ମୁଇଁ ତ ସମସ୍ତଙ୍କୁ ଇଟା ହିଁ ଅନୁରୋଧ କରମି, ଆଚ୍ଛା, ଦେଖୁନ୍। ଇ ଶାଢ଼ୀ ଯିଏ ଦେଖୁଛନ୍, ସାଙ୍ଗେ ସାଙ୍ଗେ ନେଇଯାଉନ୍। ଦେଖବାକେ ଯେତ୍କି ସୁନ୍ଦର ହେଇଛେ, ବୁନେଇ ବି ସେତ୍କି ସୁନ୍ଦର ଆଉ ଜବରଦସ୍ତ କ୍ୱାଲିଟିରେ ହେଇଛେ। 3800ରେ ପାଇଯିବେ। ମାତ୍ର 3800, ବ୍ଲାଉଜ ପିସ୍ ସହିତ। ଏ ଦେଖୁନ୍। ତାର ରାମା ଗ୍ରୀନ କଲର। ରାମା ଗ୍ରୀନ ଦେଖୁନ୍। ତାର ବ୍ଲୁ କଲର। ଦେଖୁନ୍, ରାମା ଗ୍ରୀନରେ ଗୁଟେ ବାହାରିଲା, ଇଟା ଗୁଟେ ଦେଖୁନ୍, ନୀଲି କଲରରେ ଗୁଟେ ବାହାରିଲା, ଆର୍ ଇଟା ଗୁଟେ ଦେଖୁନ୍, ସ୍କାଏ କଲରରେ ଗୁଟେ ବାହାରି ଗଲା। ଚାର୍ ଚାରଟା କଲର ଗୁଟେ ଡିଜାଇନରେ, ସବୁ ଗୁଟେ ଦାମ ରହେବା ନି କେଁ? ସବୁ ଗୁଟେ ଦାମ ରହେବା। ବଢ଼ିଆ। ଆଉ ଇଟା ଗୁଟେ ଦେଖୁନ୍, ଲାଇଟ୍ କଲରରେ ବହୁତ ସୁନ୍ଦର ଭେରାଇଟି। ଏ ଦେଖୁନ୍, ଦେଖି ପାରୁଛନ୍? ଏଇ ରେଞ୍ଜରେ ପାଇଯିବେ। ସାନ ଶାଢ଼ୀରେ ମହଙ୍ଗା ଶାଢ଼ୀର ଡିଜାଇନ ଦେଖବାଟା ଆଉ ମିଲବାଟା ମହା ମୁସ୍କିଲ ହେ, ଯେନ୍ଟା କି ଇନେ ଆଭେଲେବଲ୍ ଅଛେ, ଷ୍ଟକ୍ ଅଛେ। ଦେଖୁନ୍, କେତେ ସୁନ୍ଦର କଲେକ୍ସନ। ଆପଣମାନେ ପାଖୁ ଦେଖୁନ୍। ସେମ୍ ପ୍ରାଇସ୍। ହେଇ 3800ରେ। ହେଇ 3800 ଟଙ୍କାରେ ଆସି ଯିବା। ୱାଓ, ଆମେଜିଂ କଲେକ୍ସନ ଦେଖୁନ୍, ବହୁତ ସୁନ୍ଦର କଲେକ୍ସନଟେ ଆମକୁ ଦେଖେଇଛନ୍। ପୁରା ମନଲୁଭା କଲେକ୍ସନଟେ ହେଇଛେ। ସେମ୍ ପ୍ରାଇସ୍‌ରେ 3800ରେ ପାଇଯିବେ। 3800। ତାର ବି ଦେଖୁନ୍, ତିନି ତିନିଟା କଲର। ୱାଓ, ଦେଖୁନ୍, ଇ ଗୁଟେ ପ୍ୟାଟର୍ନରେ ତିନିଟା କଲର ବାହାରିବା। ଏକ, ଦୁଇ। ରାମା ଗ୍ରୀନ। ଛୋଟ ଶାଢ଼ୀରେ। ଓହୋ, ଦେଖୁନ୍, ଆପଣମାନଙ୍କର ବଲ୍ଲେ ବଲ୍ଲେ ହେଇଗଲା। 3500। 3800ରେ। 3800। ଓହୋ, ସରି। ସେମ୍ ରେଞ୍ଜ 3800 ରହେବା। ଆର୍ ଇଟା ଦେଖୁନ୍, ଇଟା ତ ବାପରେ, ସପ୍ଟାରେ ଶାଢ଼ୀଟେ ହେଇଛେ। ଆଉ ଦେଖୁନ୍, ମାତ୍ର 4000 ଏଇଟା ପାଇବେ। 4000 ଟଙ୍କାରେ ମିଲନ ସପ୍ଟା ଶାଢ଼ୀ। ବ୍ଲାଉଜ ପିସ୍ ସାଙ୍ଗେ। With blouse piece. ଆରେ ଦେଖୁନ୍, ଠକା ବଡ଼ା କିଛି ନାଇଁ, ପୁରା ଓପନ୍ ସବ୍ ଦିଶୁଛେ। ବ୍ଲାଉଜ ପିସ୍ ସହିତ ମିଲନ ଶାଢ଼ୀ ମାତ୍ର 4000 ଟଙ୍କାରେ। ଦେଖି ସାରଲେ, ଏଥର ଆମେ ଆର୍ ଗୁଟେ ଭେରାଇଟି ଦେଖମା। ଦେଖୁନ୍, ଇଥି ବି ମିଲନ ସପ୍ଟା ମାନେ ପଡ଼ିଛେ, ଦିଲ୍ ଡିଜାଇନ ପଡ଼ିଛେ। ଦେଖୁନ୍, ପୁରା ଲାଇଟ୍ କଲର କଲେକ୍ସନ। ଟିକେ ମେଜେଣ୍ଟା କଲର ବି ଅଛେ ଆଞ୍ଚଲରେ। ଆର୍ ଦେଖୁନ୍, 4000 ରେଞ୍ଜରେ ପାଇବେ। 4000 ରେଞ୍ଜରେ ଆସିଯିବା। ତ ସମସ୍ତେ ଇ ସବୁ କଲେକ୍ସନର ଲାଭ ଉଠଉନ୍। ଭାଇ ସାହେବ, ଦେଖୁନ୍, ଆଗରୁ ଆମେ ଇ ପ୍ୟାଟର୍ନର ଶାଢ଼ୀ ଦେଖଲା, ଲେକିନ୍ ଇଟା ଅଲଗା ଅଛେ। ଇଟା ଗୁଟେ ଡିଜାଇନ ଦେଖୁନ୍, ଟିକେ ବଡ଼ ରହୁଛେ ଆଉ ବହୁତ ୟୁନିକ୍ ହେଇଛେ। ଦେଖୁନ୍, ମୁଇଁ ତ କହେମି ଇ କଲେକ୍ସନକେ ପହେଲା ଅର୍ଡର କରୁନ୍, ଜଲଦି ଜଲଦି, ଜଲଦି ଜଲଦି ଅର୍ଡର କରୁନ୍। 4000 ଟଙ୍କାରେ ନାଇଁ? Blouse piece, with blouse piece. Wow, with blouse piece 4000 ଟଙ୍କା। ଦେଖୁନ୍ ଇ କଲେକ୍ସନ। ଜଲଦି ଜଲଦି ଇ ସବୁ କଲେକ୍ସନ ଅର୍ଡର କରୁନ୍, ନାହେଲେ ଆପଣମାନଙ୍କର ଆଖି ସାମ୍ନାରେ ସବୁ ସରିଯିବା, ସୋଲ୍ଡ ଆଉଟ୍ ହେଇଯିବା। ଆପଣମାନେ ଦେଖୁଥିବେ, ଆଉ କିଏ ଘିନି ନେଇଯିବେ। ଦେଖୁନ୍ କେନ୍ତା ହେଇଛେ। ମାତ୍ର 4000ରେ ପାଇବେ। ମାତ୍ର 4000 ଟଙ୍କାରେ ଆସିଯାଉଛେ। ବହୁତ ବହୁତ ଧନ୍ୟବାଦ ସୁମନ ବହେନକୁ, ଆମର ୟୁଟ୍ୟୁବ ଫ୍ୟାମିଲି ଲାଗି ଏତ୍କି ସୁନ୍ଦର ସୁନ୍ଦର କଲେକ୍ସନ ସବୁବେଲେ ଯୁଗଉଛନ୍। ଆର୍ ଦେଖୁନ୍ ଇ ଶାଢ଼ୀ, କେନୁ ପାଇଲ ସୁମନ ଇ କଲେକ୍ସନ? ଦେଖୁନ୍। ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ବି ଆଏବା। ଶାଢ଼ୀର ଚମକ ଆପଣମାନେ ଦେଖୁନ୍ କେନ୍ତା ହେଇଛେ। ଆଞ୍ଚଲ ଦେଖ। ସମ୍ବଲପୁରୀ ସୂତା, ଅରିଜିନାଲ ସୂତା ଶାଢ଼ୀ, ନୋ ଜରି, ନୋ ପଲିଷ୍ଟର, ଅରିଜିନାଲ ସୂତା ହାତ ବୁନା ସମ୍ବଲପୁରୀ ଶାଢ଼ୀ। ଏଟା ବି 4000ରେ ପାଇଯିବେ। 4000 ଟଙ୍କାରେ। ଦେଖୁନ୍, ଆପଣମାନେ ଇ ଧଡ଼ିକେ ଦେଖିକିରି ପାଟ ସୂତା ନାଇଁ ବଲବେ, ସାଇନିଂ କଟନ ସୂତା ଏ। ଦେଖୁନ୍ କେନ୍ତା ହେଇଛେ। ଆର୍ ଗୁଟେ ଇ ଶାଢ଼ୀ ଦେଖୁନ୍, ବକ୍ସ ଡିଜାଇନ, ବକ୍ସ ଡିଜାଇନ ସମ୍ବଲପୁରୀ ଶାଢ଼ୀ। ଆଉ ଇଟା ତ ସବୁ ଏଜ୍‌ର ନାନୀ, ବହେନ, ମା, ମାଉସୀ, ବାଇକୁ ସୁଟ୍ କରବା। ସବକୁ ବଢ଼ିଆ ଲାଗବା। ସବକୁ ମାନବା ଦେଖୁନ୍। ସବକୁ ମାନବା ଦେଖୁନ୍। ସବକୁ ମାନବା। ମାତ୍ର 4500ରେ। 4500। ଆଚ୍ଛା, ଆଚ୍ଛା, ଆଚ୍ଛା। ଇ ଶାଢ଼ୀ ଆମକୁ 4500 ଟଙ୍କା ଲାଗବା। ରେ, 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 ଦେଖୁନ୍, ଏ କାଣା ଧୀରେ ଧୀରେ, ଧୀରେ ଧୀରେ କରି ଏକ ସେ ଏକ କଲେକ୍ସନ ମାନେ ବାହାରୁଛେ। ଦେଖୁନ୍, ଏକ ସେ ଏକ କଲେକ୍ସନ ବାହାରୁଛେ। ଭିଡିଓକେ ଏଣ୍ଡ ତକ୍ ୱାଚ୍ କରୁନ୍। ଇଥି ବି ବ୍ଲାଉଜ ପିସ୍ ଆଏବା। ଦେଖୁନ୍। ମାତ୍ର ଏଇଟା ବି 4500। 4500 ଟଙ୍କା। ଏଣ୍ଡ ତକ୍ ୱାଚ୍ କରୁନ୍, ନାହେଲେ ଇ ଭିତରେ ଆହୁରି ବଢ଼ିଆ ବଢ଼ିଆ କଲେକ୍ସନ ମାନେ ଅଛେ, ଆପଣମାନେ ହାତ ଛଡ଼ା କରି ନେବେ। ଆର୍ ଇ ଶାଢ଼ୀ ଦେଖୁନ୍, ବାପରେ, ଦେଖୁନ୍, ସବ୍ ଲାସ୍ ପଟିଆ ଲୁକେଇ ଲୁକେଇ ରଖିଛନ୍। ଆପଣମାନେ ଫାଷ୍ଟ ନୁ ଭିଡିଓ ଛାଡ଼ିକିରି ଯଦି ଯାଇଛନ୍ ତ ଗଲା, ଇ କଲେକ୍ସନ ଆଉ ନେଇ ମିଲେ। ଦେଖୁନ୍ କେନ୍ତା ହେଇଛେ। ଲାଷ୍ଟ ପଟିଆ ତକ୍ ଦେଖୁନ୍, ବଢ଼ିଆ ବଢ଼ିଆ କଲେକ୍ସନ ମାନେ ମିଲବା। ଏ ଦେଖୁନ୍, ମୟୂରୀ, ମୟୂରୀ, ମୟୂରୀ ଡିଜାଇନ ହେଇଛେ। ମାତ୍ର 5000 ଏଇଟା ପାଇଯିବେ। 5000। ଦେଖୁନ୍, ବଡି ବାନ୍ଧ କେନ୍ତା ପଡ଼ିଛେ, ପେରେ ପେରେ ସମ୍ବଲପୁରୀ ଶାଢ଼ୀ। ଦେଖୁନ୍ ଧଡ଼ି, ଇଟା ଗୁଟେ ଆର୍ ଗୁଟେ ଶାଢ଼ୀ ବାହାରି ଗଲା, ଲାଲରେ କଫି କଲର। ଏ ଦେଖୁନ୍, ବନେ ସୁନ୍ଦର କଲେକ୍ସନଟେ ହେଇଛେ। ଦେଖୁନ୍, 5000, 6000 ଲେଖେ ଯେନ୍ତା ପଡ଼ବା। 4700ରେ ପାଇଯିବେ। ଏ ଦେଖୁନ୍, 5000, 6000 ଲେଖେ ଶାଢ଼ୀ ମାତ୍ର କେତେ ବୋଇଲେ? 4700ରେ ପାଇଯିବେ। 4700 ଟଙ୍କାରେ ମିଲି ଯାଉଛେ। ଦେଖି ପାରୁଛନ୍, ତରସରେ, ଏ ସହଜେ ନାଇଁ ମିଲେ ଇ ସବୁ କଲେକ୍ସନ। ଆର୍ ଦେଖୁନ୍ ଇ ଭେରାଇଟିକେ ଟିକେ ଦେଖମା, ଇଥି କାମ କେନ୍ତା ହେଇଛେ। ବାହ, ଦିଲ ଖୁଶ କଲେକ୍ସନ। ଦେଖୁନ୍, ବକ୍ସ ଭିତରେ ଡବଲ ହାତୀ, ଇଟା ରହୁଛେ ଗୁଲାପ ଫୁଲ, ଡବଲ ହାତୀ, ଗୁଲାପ ଫୁଲ, ଡବଲ ହାତୀ। ବଢ଼ିଆ। 4000ରେ ପାଇଯିବେ। 4000 ଟଙ୍କା। ପୁରା ଖାସ୍ କଲେକ୍ସନଟେ ଦେଖିଛନ୍। ଆର୍ ଇ ଶାଢ଼ୀ ଦେଖୁନ୍ କେନ୍ତା ହେଇଛେ। ଇ ଶାଢ଼ୀ ଆପଣମାନେ ଦେଖିଥିବେ ଆଗରୁ, ଟିକେ ଟିକେ ମିଲତା ଜୁଲତା କଲେକ୍ସନ ହେ। ଆଉ ଇତାର ଦାମ ବି ପାଖାପାଖି ଆପଣମାନେ ଜାନିଥିବେ, ମୁଇଁ କାଣା କହେମି, ବାକି ଆମେ କ୍ଲିୟର ହେମା। 4700। ଦେଖୁନ୍, ମହଙ୍ଗା ଶାଢ଼ୀ, ଡିଜାଇନ ସମ୍ବଲପୁରୀ ଶାଢ଼ୀ। 4000। ଇ ଚଉଡ଼ା ବର୍ଡର। ଚଉଡ଼ା ବର୍ଡର ନି? ଦେଖୁନ୍, ଇତାର କ୍ରେଜ୍ ଇହାଦେ ବଢ଼ତେଲ୍ ଯାଉଛେ। ଆଉ ଇ ଶାଢ଼ୀ ଦେଖୁନ୍, ଇ ଶାଢ଼ୀ ଆପଣମାନେ ଆଗରୁ ଦେଖିଥିବେ ମୋର୍ ଭିଡିଓରେ, ଦୁସରା ଠାନେ, ଦାମ ବି ଜାନିଥିବେ। ବାକି ସୁମନ ବହେନଙ୍କର ଦ୍ୱାରା ଆମେ ଜାନମା ଇ ଶାଢ଼ୀ ଆମକୁ କେତେ ଟଙ୍କା ପଡ଼ବା। 5000 ଟଙ୍କା। ତ ଜଲଦି ଜଲଦି ନମ୍ବର କିନରୁନ୍, ଆର୍ କାଁ ଦେଖୁଛନ୍। ଆର୍ ଇ ଶାଢ଼ୀ ଦେଖୁନ୍। ହଁ, ଏ ଦେଖୁନ୍, ବକ୍ସ ବକ୍ସ ଡିଜାଇନରେ ସମ୍ବଲପୁରୀ ଶାଢ଼ୀ, ପୁରା ଫୁଲ୍ କ୍ୱାଲିଟି ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଆଏ। ଦେଖୁନ୍ କେନ୍ତା ହେଇଛେ, ବିଲକୁଲ ବି ହାତ ଛଡ଼ା ନାଇଁ କରୁନ୍। ମାତ୍ର 4900ରେ। ଇଟା 4900। ଆସୁନ୍, ଆପଣମାନେ ମଲ୍ଟି ୟୁଜ୍ ଲାଗି ଇ ସବୁ ବ୍ୟବହାର କରି ପାରବେ। ସବୁ ତିହାର ପରବ, ପର୍ବପର୍ବାଣୀ, ଡେଲି ୟୁଜ୍, ସବୁଥି ଲାଗି ଆପଣମାନେ ବ୍ୟବହାର କରି ପାରବେ। ଦେଖୁନ୍, ବଢ଼ିଆ ଲାଗଲା, ମସ୍ତ କଲେକ୍ସନଟେ ହେଇଛେ। ଏ ଦେଖୁନ୍, ପୁରାପୁରି ଜେଣ୍ଟଲ କଲେକ୍ସନ ଦେଖୁନ୍। क्या बात है, ବଢ଼ିଆ। ମାତ୍ର 5000ରେ ପାଇଯିବେ। 5000 ଟଙ୍କା। ବଢ଼ିଆ। ତ ଏଥର ଆମେ ଆଉ କିଛି ହିଡେନ୍ କଲେକ୍ସନ ମାନେ ଦେଖମା, ଯେନ୍ଟା କି ବହେନ ଘରେ ତାଙ୍କର ପଛଆଡ଼େ ଲୁକେଇ ରଖିଛନ୍। ଏ ଦେଖୁନ୍, ତରସରେ ଇଟା ଦେଖବାକେ ମିଲିଛେ, ସହଜେ ଦେଖବାକେ ନାଇଁ ମିଲେ। ଦେଖୁନ୍, ହିଡେନ୍ କଲେକ୍ସନ, ଯେନ୍ଟା କି ଆପଣମାନେ ଘରକେ ଆସଲେ ହିଁ ଇ ସବୁ ପାଇ ପାରବେ। ଆର୍ 6500। ପାଖୁ ଦେଖୁନ୍, 6500। ଛଅ ଛଅଟା ଧଡ଼ି ଡିଜାଇନର ସମ୍ବଲପୁରୀ ଶାଢ଼ୀ 6500 ଟଙ୍କାରେ। ଆର୍ ଦେଖୁନ୍ ଇ ଶାଢ଼ୀ, ଦେଖୁନ୍ ସାର୍, ଦେଖୁନ୍, ଆଖିଥି ଫଟୋ ଛପି ଯିବା। ଆର୍ ରାତି ଆପଣମାନକୁ ଝୁମରା ବି ନାଇଁ ଲାଗେ କି ଭୋକ୍ ସୋସ୍ ବି ନାଇଁ ଲାଗେ। ଦେଖୁନ୍, ପୁରା ତନାବନା ହେଇଯିବେ, ଯେନ୍ତା କଲେକ୍ସନଟେ ଦେଖେଇଛନ୍। ଇଟା ବି ପଡ଼ବା ଆମକୁ 6500 ଟଙ୍କାରେ। ଗୁଟେ ଗୁଟେ ଡିଜାଇନ ଦେଖୁନ୍, ବାନ୍ଧ ଦେଖୁନ୍ କେନ୍ତା ପଡ଼ିଛେ, ପୁରାପୁରି ଡିଜାଇନର କଲେକ୍ସନ। ଆର୍ ଇ ଶାଢ଼ୀକେ ଦେଖୁନ୍, ଇତାର ଧଡ଼ି କେନ୍ତା ପଡ଼ିଛେ। ଉପରେ ଦୁଇଟା ଆର୍ ତଲେ ତିନଟା। ଆର୍ ଆଞ୍ଚଲର ବାନ୍ଧ ଦେଖୁନ୍, ପୁରା ମାନେ ଚକ୍ କରୁଛେ, ଆପଣମାନେ ଦେଖି ପାରୁଛନ୍। ପାଖୁ ଦେଖୁନ୍। ମାତ୍ର 6500। 6500। ମୟୂରୀ ଉପରେ କଲସି, କଲସି ଭିତରେ ଆମକସି, ଆମକସି ଭିତରେ କଲସି। ଆର୍ ଦେଖୁନ୍, ଇ ଶାଢ଼ୀ। ଦେଖୁନ୍, ବାପ ରେ ବାପ, ମାନବାକେ ପଡ଼ବା। ମାନବାକେ ପଡ଼ବା ବହିନକର କଲେକ୍ସନକୁ। ଦେଖୁନ୍, ହ୍ୟାଟ୍ସ ଅଫ୍, ସେଲ୍ୟୁଟ ଏ ମୋର୍। ଆର୍ ପାଖୁ ଦେଖୁନ୍ କେନ୍ତା ଦିଶୁଛେ। ଆଚ୍ଛା, ମସ୍ତ କଲେକ୍ସନ ଦେଖାଲେ। ଆଚ୍ଛା, ଇ ସବୁ ଆମକୁ 6000 ମିଲିଯିବା। ଦେଖୁନ୍, 6000 ଟଙ୍କାର ସମ୍ବଲପୁରୀ ଶାଢ଼ୀ କଲେକ୍ସନ ମାନେ ଆପଣମାନେ ଦେଖି ପାରୁଛନ୍। ଆର୍ କହେବାର୍ ଲାଗି ମୋର୍ ନେ କିଛି ଶବ୍ଦ ନାଇଁନ। ୱାଗୋ ସମ୍ବଲପୁରୀ ସୂତା ଶାଢ଼ୀ କହେବେ କି ଅରିଜିନାଲ ପାଟ ଶାଢ଼ୀ ବଲବେ, ଆପଣମାନେ ନିଜେ ଦେଖୁନ୍, ଡିସପ୍ଲେରେ ସବୁ କ୍ଲିୟର ଦିଶୁଛେ। ଡିଜାଇନ ଏଟା ସେମ୍ ଆସବା। ତାର କଲର ଟିକେ ଅଲଗା ଆସବା। ଅଲଗା ଆସୁଛେ ନି? ମାନେ ଡିଜାଇନ ବି ଟିକେ ଟିକେ ର ସେମ୍ ଅଛେ, ନର୍ତକୀ ଡିଜାଇନ ର। ପୁରା ସେମ୍ ନାଇଁନ। ପୁରା ସେମ୍ ନାଇଁନ। ପୁରା ହେନ୍ତି ଟିକେ ଟିକେ 19-20। ଧଡ଼ିର ବି ଏଟା ଦେଖୁନ୍ ଅଲଗା ଅଛେ, ଇନର ଡିଜାଇନ ବି ଅଲଗା। ଦେଖୁନ୍, ଇ ବାନ୍ଧର ଦେଖୁନ୍ କେନ୍ତା ରହୁଛେ, ଆର୍ ଇନର ବାନ୍ଧ ଦେଖୁନ୍ କେନ୍ତା ରହୁଛେ। ବହୁତ ଅଲଗ ଅଛେ। ବାକି ରେଞ୍ଜ ରହେବା ଆମର ଲାଗି? ରେଞ୍ଜ 6000 ରହେବା ସବୁ ଏଟା। 6000 ହିଁ ରହେବା। ଆର୍ ଦେଖୁନ୍ ଇ ଶାଢ଼ୀ କି, ୱାଓ, ଦେଖୁନ୍, ସ୍ପେଶାଲି ନ୍ୟୁ ମାନେ, କାଁ ବୋଲସନ୍ ଯେ ଭୁଆସେନ୍ ମାନଙ୍କର ଲାଗି ବହୁତ ବଢ଼ିଆ ରହେବା। ଦେଖୁନ୍, ନୂଆ ନୂଆ ବିହା ହେଇଥିବେ ନାନୀ ବହିନ, ତାଙ୍କୁ ବହୁତ ବଢ଼ିଆ ରହେବା ଇ କଲେକ୍ସନ। ଆର୍ ଇ କଲେକ୍ସନ ତ କାଣା କହେମି, ଦେଖୁନ୍, ମୁଇଁ ଯଦି କହେମି ବେଲେ କି ଏନେ କାଣା କହେବେ, ଦେଖୁନ୍, ନାନୀ ବହିନ ବିହା ହେଲା ପରେ ଫାର୍ଷ୍ଟ ଟାଇମ୍ ମା ଘରକେ ଯାଉଛନ୍ କି ଶାଶ୍ ଘର ଇଟା ଆଉଛନ୍, ତ ବଢ଼ିଆ ରହେବା ଲୋଟେନ୍ ଲାଗି। ଆର୍ ଇଟା ଦେଖୁନ୍, ନୂଆ ଭୁଆସେନ୍ ଯଦି ଘରକେ ଆସିଛନ୍ ଆଉ ମ୍ୟାରେଜ୍ ପାର୍ଟିକେ ଯଦି ଆଟେଣ୍ଡ କରୁଛନ୍, ତାଙ୍କର୍ ଲାଗି ଏ କଲେକ୍ସନଟା ବହୁତ ବଢ଼ିଆ ରହେବା। ଦେଖୁନ୍, ଚର୍ଚ୍ଚା ହିଁ ଚର୍ଚ୍ଚା ହଉଥିବା। ଇତାର ଆଞ୍ଚଲ ଦେଖୁନ୍, ଅଲଗା ଡିଜାଇନ ର। ଆଚ୍ଛା, ଇଟା କାଣା ସେ ପର୍ ଲେଖେ ଦିଶୁଛେ, ଜଣା ନାଇଁ ପଡ଼ବାର୍। ବାକି ବହୁତ ଖାସ୍ କଲେକ୍ସନ ହେଇଛେ, ମାନବାକେ ପଡ଼ବା କଲେକ୍ସନ ମାନକୁ। ଆର୍ ଇ କଲେକ୍ସନ ଦେଖୁନ୍, ଏ ଦେଖୁନ୍, ଟିକେ ଅଧିକା ରେଞ୍ଜ ରହେବା ଇଟା। ଇଟା ବି ସେମ୍ ପ୍ରାଇସ୍। ସେମ୍ ପ୍ରାଇସ୍ ରେ, ଅନବିଲିଭେବଲ୍ ପ୍ରାଇସ୍। ଦେଖୁନ୍, ବିଶ୍ୱାସ ନାଇଁ ହେବାର୍। ମତେ ତ ଏନ୍ତା ଲାଗୁଛେ ଭଲ୍ ଭଲ୍ ଶାଢ଼ୀ ଦେଖିକିରି କମ୍ ଦାମ ବତେଇକିରି ଇଟା ଲୋକ୍ ଘିଚବାର୍ ଇଟା ସିଷ୍ଟମ କରୁଛନ୍, ବାକି ଏନ୍ତା କିଛି ନୁହେଁ ତ? ଏନ୍ତା କିଛି ଠକାମଣା କିଛି ନୁହେଁ। କିଛି ନୁହେଁ ତ? ଆସୁଛନ୍, ଜାନୁଛନ୍ ସେମାନେ। ଆଚ୍ଛା। ମତେ ତ ଇ ଶାଢ଼ୀ ଦାମ ବହୁତ ମହଙ୍ଗା ହେଇଥିବା ବାକି ଲାଗୁଛେ, ବାକି ବହିନଙ୍କର ତ 6000 ହିଁ ବତଉଛନ୍। ଦେଖୁନ୍, 6000 ହିଁ ଏଇଟା ଆସବା। 6000 ହିଁ ମିଲବା। ସମ୍ବଲପୁରୀ ଏକ୍ସପ୍ଲୋର ୟୁଟ୍ୟୁବ ଚ୍ୟାନେଲରେ କିଛି ଠକାମଣା ନାଇଁ, ଯେନ୍ଟା ରିଏଲ ହେ, ରିଏଲ ହେ। ଦେଖୁନ୍, ଇଟା 6000ରେ ହିଁ ମିଲବା। ସ୍କ୍ରିନଶଟ ରଖୁନ୍ ଆପଣମାନେ। ଆଉ ଦେଖୁନ୍, ଗୁଟେ ଆପଣମାନଙ୍କର ଫେଭରେଟ୍ କଲର୍ ଉପରେ ଶାଢ଼ୀଟେ ଦେଖୁଛନ୍, ପିଙ୍କ ଆଣ୍ଡ ବ୍ଲୁ କମ୍ବିନେସନରେ। ଆଉ ଦେଖୁନ୍, ପୁରା ଡିଟେଲରେ। ଏବେ ବି ବହୁତ ଡିମାଣ୍ଡିଂ ଅଛି ଏଇ ମାନଟା, ଶାଢ଼ୀ ମାନେ ବହୁତ। ପିଙ୍କ କଲର୍ ତ ସମସ୍ତଙ୍କର ଆନ୍ ବାନ୍ ଶାନ୍ ହେ, ଆଉ କାଣା। ଦେଖୁନ୍ କଲେକ୍ସନ। ସବୁ କଲେକ୍ସନ ମାତ୍ର 6000 ପାଇଯିବେ। 6000 ଟଙ୍କାରେ ମିଲିଯିବା। ଏ ଦେଖୁନ୍, ଇଟା ଗୁଟେ କାଏଁ କଲର୍ ବଲମା ଯେ, ଟିକେ ଆଇଡିଆ କିଛି ଅଛେ? ଇଟା କାଏଁ କଲର୍ ହେବା ଇଟା? ଇଟା ଚନ୍ଦନ କଲରଟା। ଚନ୍ଦନ କଲର୍ ଟାଇପର, ଏ ନି କେଁ? ଆଚ୍ଛା, ଆଚ୍ଛା, ଦେଖୁନ୍। ମାନେ ଲାଇଟ୍ କଲର୍ ଅଛି। Light colour. ପୁରା ଚନ୍ଦନ ନୁହେଁ ସେ। ବହୁତ ସୁନ୍ଦର ଭାବେ ଦୁହି କଲର୍‌କେ ମିଶେଇଛନ୍, ଶାଗୁଆ କଲର୍ ଆଉ ଚନ୍ଦନ କଲର୍‌କେ। ଦେଖୁନ୍, ବଢ଼ିଆ, ବଢ଼ିଆ, ମସ୍ତ ଲାଗଲା। ଆର୍ ଗୁଟେ ଭେରାଇଟି ଦେଖୁନ୍। ଓ ଭାଇ, ଦେଖୁନ୍, ପୁରା ଗାଢ଼ା ସାନ୍ତରା କଲର୍। ହେ, କାଁ ବୋଇଲେ? ଏତାର ଧଡ଼ିର ଦେଖୁନ୍। ପୁରା ଫୁଲ୍ ଫୋକସ୍ କରା ହେବା। ହରିଣ ସେ ବାକି ଥିସି, ଏଟା ଦେଖୁନ୍ ସପ୍ଟା ଡିଜାଇନ। ଆରେ ବାହ, ଫୁଲ୍ ଫୋକସ୍ କରା ହେଇଛେ। ଆପଣମାନେ ଭଲସେ ଦେଖିଲେ। ଆର୍ ଆପଣମାନଙ୍କୁ ଆଉ ଥରେ ଦେଖା ହେବା, ମାନେ ଡିଟେଲରେ ଆପଣମାନେ ଭଲସେ ଦେଖି ପାରବେ, ଗୁଟେ ବି କନଫ୍ୟୁଜନ ନାଇଁ ରହେ। ସବୁ କନଫ୍ୟୁଜନକେ ମୁଇଁ ଦୂର କରମି। ଦେଖୁନ୍ କେନ୍ତା ଦିଶୁଛେ ଶାଢ଼ୀ। ତ ଇଟା ବି 6000 ଆସବା। ଇଟା ବି ସେମ୍ ପ୍ରାଇସ୍। क्या बात है, तबाही कलेक्शन है। ଆର୍ ଦେଖୁନ୍ ଇ ଭେରାଇଟି, ଇଟା ବାପରେ, ଇଟା ଆଠଟା ଧଡ଼ି ପଡ଼ିଛେ। ଆଠଟା ଧଡ଼ିର। ଦେଖୁନ୍, ପୁରା ନୂଆ ଭୁଆସେନ୍ ମାନଙ୍କର ଲାଗି ବିଗେଷ୍ଟ ସେଲ୍ ହେ। ଦେଖୁନ୍, ତ କାଣା ଇଟା ବି 6000 ମିଲବା? ଇଟା 7000। ଇଟା 7000। ଆଠଟା ଧଡ଼ିର। ଇଟା ଆଠଟା ଧଡ଼ି ହେ ନାଇଁ? ଆଠଟା ଧଡ଼ିର। ଆଠଟା ଧଡ଼ି 7000 ଟଙ୍କାରେ ଆସି ଯାଉଛେ। ଆର୍ ଦେଖୁନ୍ ଇ ଭେରାଇଟିକେ, ଇଟା ବି ହେଇ ରେଞ୍ଜରେ ସେମ୍ ଅଛେ, ହଁ। କଲର୍ ଅଲଗା ଅଛେ। ଆଚ୍ଛା, କଲର୍ ତଲ୍ ଉପରେ ହେଇଯାଇଛେ ନି କେଁ? ଠିକ୍, 7000 ରେଞ୍ଜରେ ଆସୁଛେ। ଆର୍ ଇଟା ଗୁଟେ ଦେଖୁନ୍। ଦେଖୁନ୍, ଡବଲ ଲହରୀ ସବଟା ମାତ୍ର 7500 ପାଇବେ। 7500 ଟଙ୍କାରେ ଆସି ଯାଉଛେ। ଦେଖି ପାରୁଛନ୍ କେନ୍ତା ଦିଶୁଛେ ଡବଲ ଲହରୀ, 7500 ଟଙ୍କା। ଦେଖୁନ୍, କିଛି ଦିନ ଆଗରୁ ଇ ଡବଲ ଲହରୀ ଶାଢ଼ୀ 8000, 8500 ଥିଲା, ବର୍ତ୍ତମାନ ପୁରା ଦାମ ଡ୍ରପ୍ ହେଇଯାଇଛେ। ଚଉଡ଼ା ବର୍ଡରରେ ଏଟା ଡିଜାଇନ। ତ ମୋର ଡିଜେ ବକ୍ସ ଷ୍ଟାର୍ଟ ହେଇଗଲା ଖାସବାରଟା। ଆର୍ ଦେଖୁନ୍, ଚଉଡ଼ା ଧଡ଼ି ସମ୍ବଲପୁରୀ ଶାଢ଼ୀ। ଆର୍ କାଣା କହେମି, ମୁଇଁ ତ ଇଟା ହିଁ କହେମି ଯେ ଯାହାକୁ ଭଲ୍ ଲାଗୁଛେ, ବ୍ଲାଉଜ ପିସ୍‌ରେ ୱାର୍କ। ଆବରି ନଉନ୍ ଶାଢ଼ୀ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ରହୁଛେ। ସାଙ୍ଗେ ସାଙ୍ଗେ ଆବରି ନଉନ୍, ନାହେଲେ ଆର୍ କିଏ ଘିନି ନେଇଯିବେ। 7500। ଘନ ଘନ ଫୋନ୍ କଲ୍, ମେସେଜ ମାନେ ଆସୁଛେ, ବହିନକର୍ନେ ଶାଢ଼ୀ ମାନେ ଅର୍ଡର ହେଇଯାଉଛେ, ସରି ଯାଉଛେ। ଯାହାକୁ ଯେନ୍ଟା ଭଲ୍ ଲାଗୁଛେ, ସାଙ୍ଗେ ସାଙ୍ଗେ ଇଟା ଆବରି ନଉନ୍। ଦେଖୁନ୍ ଇ ଶାଢ଼ୀ। 7000ରେ ଆସବା, ଏଥିରେ ବ୍ଲାଉଜ ପିସ୍ ୱାର୍କ ନା ଆସେ। ଇଥି ବ୍ଲାଉଜ ପିସ୍ ୱାର୍କ ନାଇଁ ଆସେ, ପ୍ଲେନ୍ ୱାର୍କ ରହେବା। ଏଟା 7000ରେ ଆସବା। ତ 500 ଟଙ୍କା ଇଥି ଲେସ୍ ହେଇଗଲା। ଲେସ୍ ହେଇଗଲା। ଆଚ୍ଛା, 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 ଠିକ୍। ଏଥିରେ ରହବା। ଇଥି ୱାର୍କ ରହେବା। ଏଥିରେ ୱାର୍କ ରହବା। ମାନବାକେ ପଡ଼ବା, ଦେଖୁନ୍, ମାନବାକେ ପଡ଼ବା। ମାନବାକେ ପଡ଼ବା, କଲେକ୍ସନ ଦେଖୁନ୍। ମସ୍ତ ମସ୍ତ କଲେକ୍ସନ ଦେଖଉଛନ୍। ରାମା ଗ୍ରୀନ୍। ରାମା ଗ୍ରୀନ୍। ଆଚ୍ଛା, ଇଟା ବି 7000 ହେବା? ଏଟା 7500। ଇଟା 7500। ବ୍ଲାଉଜ ପିସ୍ ୱାର୍କ ଯେନ୍ଟା ରହୁଛେ, ସେଟା 7500। ତ ଇ ଶାଢ଼ୀରେ ୱାର୍କ ରହେବା। ଖାଲି ୱାର୍କ ନାଇଁ ନା, ଏଟା 7000। ହଁ, ଇଥି ୱାର୍କ ଅଛି। ଏଥିରେ ୱାର୍କ ଅଛି। ଠିକ୍। ଇ ତିନିଥିରେ ୱାର୍କ ଆସବା। ୱାର୍କ ଆସବା, ଠିକ୍। ଆଚ୍ଛା, ଦେଖମା, ଆମର ଲାଗି ଆଉ କାଣା ଅଛେ। ଦେଖୁନ୍ ଇ ଶାଢ଼ୀ। ଏଟା ଦେଖୁନ୍, ଏଟା ଡିଜାଇନ, ଚଉଡ଼ା ବର୍ଡର। ଓ ଭାଇ। ଇ ପେରେ ପେରେ ଡିଜାଇନରେ ଦେଖୁନ୍, ଏଟା ଚାଷୀ ମାନଙ୍କର ଚାଷୀ ସମ୍ବଲପୁରୀ ଶାଢ଼ୀ। ଦିଆ ହେଇଛି, ଚାଷୀ ସମ୍ବଲପୁରୀ। ଆର୍ ମୁଇଁ କାଣା କହେମି, ମୁଇଁ ଇ ଶାଢ଼ୀ ଦୁସରା ଠାନେ ଦେଖିଛେଁ, ଆଉ ଦାମ ବି ମୋର୍ ସୋର୍ ଅଛେ। ବାକି ବହିନକର ଇ ଶାଢ଼ୀ ଆମକୁ କେତେ ଲଗାବେ, ଆପଣମାନେ ଜାନବେ। ପହେଲା କାମ ଦେଖୁନ୍, ଚାଷୀ ଜୀବିକା କେନ୍ ହିସାବେ ବୁନକର ଆଜ୍ଞା ଘରେ ସୂତା ସୂତାରେ ଦର୍ଶେଇଛନ୍, ଆପଣମାନେ ଦେଖୁନ୍। ମାତ୍ର 7800ରେ ପାଇଯିବେ। 7800 ଟଙ୍କା। ତ ଏଥର ଆମେ କିଛି କମ୍ ଦାମର କଲେକ୍ସନ ଦେଖମା, ଯେନ୍ଟା କି ବହିନୀ ଘରେ ମିସ୍ କରି ନେଇଥିଲେ ଦେଖାବାଟା। ଆଚ୍ଛା। ଏଟା 1900ରେ ପାଇଯିବେ। ଆଚ୍ଛା, ଏଇଟା 1900। 1900, ଏନ୍ତେ ଏନ୍ତି ଦେଖୁନ୍, ପୁରାପୁରି କମ୍ ଦାମର ସମ୍ବଲପୁରୀ ଶାଢ଼ୀ। ଆଚ୍ଛା, ଏଇଟା କେତେ କହିଲେ ଏଇଟା? ମାତ୍ର 2100ରେ ପାଇଯିବେ। 2100 ଟଙ୍କା। ଦେଖିଲେ? ଏ ଦେଖୁନ୍। କଲର ଗୋଟେ ଆସବା। ଏ ଦେଖୁନ୍, ଆର୍ ଗୁଟେ କଲର ଦେଖୁନ୍, 2100 ଟଙ୍କା। ଦେଖୁନ୍ ଭେରାଇଟି। ଆପଣମାନେ ଥାନ ଶାଢ଼ୀ। ଥାନ ଶାଢ଼ୀ ନାଇଁ? ମାତ୍ର 1700ରେ ପାଇଯିବେ। ମାତ୍ର 1700। ଆପଣମାନେ ଭାବୁଥିବେ ଖାଲି ବହେନ କନେ ମହଙ୍ଗା ଶାଢ଼ୀ ଅଛେ। ଦେଖୁନ୍, ଥାନ ଶାଢ଼ୀର ଭେରାଇଟି। ଇଟା ଦେଖୁନ୍। ଏ ଦେଖୁନ୍, ଇଟା ବି 1700। ଏଟା ବି 1700ରେ ପାଇଯିବେ। 1700 ଟଙ୍କା। ଭେରାଇଟି ମାନେ ସବୁ ଦେଖୁନ୍। କଲର ଡିଜାଇନ ମାନେ ଆସିଯିବା, ଆମେ ଗୁଟେ ଗୁଟେ ଖାଲି ସାମ୍ପଲ ସାମ୍ପଲ ଦେଖେଇ ଦଉଛେ, ନାଇଁ କେଁ? ଏ ଦେଖୁନ୍, ଇ ଶାଢ଼ୀ ବନେ ସୁନ୍ଦର ଲାଗଲା। ଏ ଦେଖୁନ୍। 1800ରେ ପାଇଯିବେ। ଇଟା 1800। ଦେଖୁନ୍, 1800ର କେତେଟା କଲେକ୍ସନ। ଆଚ୍ଛା, ଆଚ୍ଛା, 1800 ଟଙ୍କାର କଲେକ୍ସନ। ଠିକ୍, ଭିଡିଓକେ ଦେଖୁନ୍ ମନ ଧ୍ୟାନ ଦେଇକିରି। ଦେଖୁନ୍, ଇ ଶାଢ଼ୀ। ବହୁତ ଡିମାଣ୍ଡିଂ ଏଇଟା, ମାନେ ବହୁତ ଲୋକର ଅର୍ଡର ଥିଲା, ତ ଏଇଟା କଲର ମାନେ ଆମେ ସତେ ଇ ଶାଢ଼ୀ 1700ରେ ମିଲବା? ଇ ଶାଢ଼ୀ 1800ରେ ଏଇଟା। ଇଟା 1800? ଏଇଟା 1800ରେ ମିଲବା। ଆଚ୍ଛା, ଆଚ୍ଛା, ଇଟା 1800। ପୁରା ଦେଖୁନ୍, କାଁ ବୋଲସନ୍ ଯେ ଦେଖୁନ୍, ତାର କେତେଟା ଭେରାଇଟି। ଦିନ ବେଲେ ସପନ ଦେଖଲା ଲେଖେ ଲାଗୁଛେ। ଦେଖୁନ୍, 1800 ଟଙ୍କାର ଶାଢ଼ୀ କଲେକ୍ସନ ଦେଖୁନ୍। ଦେଖୁନ୍, ଏ ସବୁ 1800। ୱାଓ, ଦେଖୁନ୍, ଇଟା ସେ କାଁ ବୋଲସନ୍ ଯେ 100 ୱାଟ୍‌ର ଇଲେକ୍ଟ୍ରିକ ବଲ୍ବ ଲେଖେ ଡିଜାଇନ ପଡ଼ିଛେ। ଆର୍ ଇଟା ଦେଖୁନ୍, କେନ୍ତା ଡିଜାଇନ ହେଇଛେ। ସବୁ 1800। ଯେନ୍ଟା ବି ନେବେ 1800, ଯେନ୍ଟା ବି ନେବେ 1800। ଦେଖୁନ୍ କଲେକ୍ସନ ଭେରାଇଟି। ଆର୍ ଇଟା ଗୋଟେ ଦେଖୁନ୍ କେନ୍ତା ଡିଜାଇନ ହେଇଛେ। 1800 ଟଙ୍କାରେ ସାଇନିଂ। क्या बात है! 1800 ଟଙ୍କା। ସବୁ ଆସିଯିବା। ଏ ଦେଖୁନ୍ ଭେରାଇଟି ମାନେ, ଭେରାଇଟି ଦେଖୁନ୍। ମହଙ୍ଗା ଶାଢ଼ୀ ଘିନବାଟା ପିନ୍ଧବାଟା ଭୁଲି ଯିବେ, ମାତ୍ର 1700 1800 ଟଙ୍କାର ଶାଢ଼ୀ କଲେକ୍ସନ ଦେଖୁନ୍। ଇଟା 1900। 1900। ଓ ଭାଇ, ପୁରା ସରପ୍ରାଇଜ କରିଦେଲେ। ଦେଖୁନ୍। ଦେଖୁନ୍, ଏଇଟା ଧଡ଼ି ସପ୍ଟାରେ ଆସବା। ଧଡ଼ି ସପ୍ଟା। ଯେନ୍ଟା ଆସୁଥିଲା, ସେଟା ଧଡ଼ି କମରେ ଆସୁଥିଲା। ହଁ। ତାର ଡିଜାଇନ ଟିକେ ଅଲଗା ଥିଲା। ଏଇଟା ଧଡ଼ି ସପ୍ଟାରେ ଧଡ଼ି ସପ୍ଟା ପଡ଼ିଛେ। ଠିକ୍। ଧଡ଼ି ସପ୍ଟା ପଡ଼ିଛେ। ଦେଖୁନ୍, କେତେ ସୁନ୍ଦର ହେଇଛେ। ମାତ୍ର 1900 ଟଙ୍କା ଦେଖୁନ୍। ତାର ବି ବହୁତ କଲର ଆସିଯିବ। ଆଚ୍ଛା, ଆଚ୍ଛା। ଦେଖୁନ୍, ଭେରାଇଟି ମାନେ ରଖିଛନ୍, ମାନବାକେ ପଡ଼ବା। ଦେଖୁନ୍, ଧଡ଼ି ସପ୍ଟା ମାନେ ପଡ଼ିଛେ। ଏ ଦେଖୁନ୍, କେନ୍ତା ବାନ୍ଧ ପଡ଼ିଛେ ଦେଖି ପାରୁଛନ୍। ଇଟା ଟିକେ ଲହରୀ, ଇଟା ଲହରୀ ପଡ଼ିଛେ, ଲତା ଫୁଲ ମାନେ। ଏ ଦେଖୁନ୍, ବଢ଼ିଆ, 1900 ଟଙ୍କା ଭେରାଇଟି। ଦେଖୁନ୍, 1900 ଟଙ୍କାର ଭେରାଇଟି। ଇ ସବୁ ଅନଲାଇନ ଥି ବି ଆପଣମାନେ ପାଇ ପାରବେ। ଦେଖୁନ୍, 1900 ଟଙ୍କାର କଲେକ୍ସନ। ଯାକେ ଯେନ୍ କଲର ପସନ୍ଦ ଲାଗବା, ହଁ, ଟିକ୍ ଚିହ୍ନ ମାରିକି ପଠାବେ, ତ ଫୁଲ୍ ଫଟୋଟା ଦେଦବା। ମିଲିଯିବା। ଦେଖୁନ୍, ଫୁଲ୍ ଫଟୋ ଆପଣମାନକୁ ମିଲବା, ଯେନ୍ଟା ଭଲ୍ ଲାଗୁଛେ ସେତାର ସ୍କ୍ରିନଶଟ ପଠାବେ। ଦେଖୁନ୍, ଇଟା ବି ରହେବା 1900 ଟଙ୍କା। ତ ବହିନ ଘରେ କାଣା ସୂଚନା ଦେବେ ଯେ ଆମେ ତାଙ୍କର ଦ୍ୱାରା ହିଁ ଜାନମା କାଣା ସମାଚାର ଆମର ଲାଗି ରହେବା। ଦେଖୁନ୍, ସବୁ କଲେକ୍ସନ ତ ଦେଖାଲା, ହଁ। ଆଉ ଗୁଟେ କଲେକ୍ସନ ବି ବାକି ରହିଯାଇଛେ, ସେଟା ବି କହି ଦଉଛେ। ଦେଖୁନ୍, ଆପଣ ଇନକେ ଆସଲେ ସମ୍ବଲପୁରୀ ବେଡସିଟ୍ ବି ଆପଣ ମାନେ ପାଇଯିବେ। ଦେଖୁନ୍। ବେଡସିଟ୍? ସମ୍ବଲପୁରୀ ବେଡସିଟ୍ ବି ପାଇଯିବେ। ଆଚ୍ଛା, ଆଚ୍ଛା। ସମ୍ବଲପୁରୀ ବେଡସିଟ୍ ପାଇଯିବେ, ପେଚୱାର୍କ ଶାଢ଼ୀ ବି ପାଇଯିବେ ଏଇ ଜାଗାରେ। ଆଚ୍ଛା। ତ ହଁ, କହୁନ୍, କହୁନ୍। ଯେନ୍ ମାନେ ବି ଆସୁଛନ୍, ଯେନ୍ ବାହାରୁ ଯେନ୍ତା ନାଇଁ ଜାନି ପାରବାର୍, ହଁ। କଲ୍ କରୁଛନ୍, ହଁ। ତ ସେମାନେ ସମଲେଇ ମନ୍ଦିର ଆସିଯାଉନ୍। ସମଲେଇ ମନ୍ଦିର ତ ଫେମସ୍ ଜାଗା, ସମସ୍ତେ ଜାନିଛନ୍। ସମଲେଇ ମନ୍ଦିର ଆସିକି ଆମକୁ ଯଦି କଲ୍ କରିଦେବେ, ହଁ। ତ ଆମେ ନିଜେ ହିଁ ରିସିଭ୍ କରିଦେବୁ। ଠିକ୍ ସିନେ, ଏଥର ମୁଇଁ ବାହାରୁଛେ ସିନେ। ଜୁହାର।